ଆଜି ଆମେ ଯାଉଛୁ କ୍ଷିତୀଶର ବିହାଘର, ଖରିଆର ଟୁ କାଶୀପଲା। ଏଣ୍ଟରଟେନମେଣ୍ଟରେ ଆମେ ଯାଉଛୁ। ଆଗେ ଅଛନ୍ ଆମର ତାନସେନ ଦା, ଆମର କୁନୁ ଦା ଅଛନ୍ ଆଗଫାଲ। ଆଜି ମଜା ଆସୁଛେ। ଆମ ନିଜର ସାଙ୍ଗର ବିହାରେ ଯାଉଛୁ। ଏ ଆମର କୋଲଥ ଡାଲି ଗାନା ଚାଲିଛେ, ଖୁସ୍ ଲାଗି ଯାଉଛେ। ବାବା ଅଛନ୍, ଭ୍ଲଗ ଭିଡ଼ିଓ ବନଉଛନ୍, ବାବାକେ ଧନ୍ୟବାଦ। ଯେ ଏଇଟା କାଣା ବିୟର ଫିୟର ମିଲବା କି କାଣା ହେ କି କେନ୍ତା ହେ? ବିୟର ନାଇଁ ମିଲଲା, ନାଇଁ ଆସୁ। ନାଇଁ ଆସୁ। ଏଟା କେନ୍ ଗାଁ ଯିମା ଏଇଟା ଆମେ? ଏଇଟା ଆମେ ଖରିଆରରୁ କାଶୀପଲା। କାଶୀପଲା। ଖରିଆରରୁ କି ତୁକଲାରୁ? ତୁକଲାରୁ। କେନ୍ତା ଖରିଆରରୁ କହୁଛ? ଆମର ଗୁଟେ ଡିଷ୍ଟ୍ରିକ୍ଟ। ହାଇ ଫ୍ରେଣ୍ଡ, ଏଇଟା ଆମର ଗୁଟେ ଫ୍ରେଣ୍ଡର ମ୍ୟାରେଜ୍ ଯାଉଛୁ ଯେ କାଁ କରବୁ, ଆମେ ଟିକେ ଏକ୍ସଟ୍ରା ପାର୍ଟି କିନି ହେଥିଲାଗି ଲେଟ୍ରେ ଯାଇଛୁ, ଜାଣୁଥିବେ ଆପଣମାନେ, ଆଉ କାଣା କହିବି ଆଉ। ଆମେ ଏଇଟା ଡ୍ରିଙ୍କ ଫ୍ରିଙ୍କ ଟିକେ କର୍ମା ଆର୍ ଯିମା, ଆପଣମାନେ ତ ଜାଣିଥିବେ ଆଜିକାଲି ଚଲୁଛେ ଏଟା, ଖାଇବା ଲାଗି ତ ନାଇଁ ଯିବାର ଆମେ। ଡେଲି ଖାନା ପିନା। ତ ଆପଣମାନେ ଯଦି ଆମର ଚ୍ୟାନେଲ୍କେ ଯଦି ନୂଆ କରି ଦେଖୁଛନ୍ ତ ସବସ୍କ୍ରାଇବ୍ ପ୍ଲିଜ୍ ଟିକେ କରିଦେବେ। ଆର୍ ଲାଇକ୍ ଟିକେ କରବେ। ଆର୍ ଆମର ବବାକେ ବି କରବେ, ହେଲା? ଆମର ବବା ବି ଏକ ନମ୍ବର। ଆର୍ ଲାଇଟ୍ ଫାଇଟ୍ ଯଦି ଖରାପ ହେଇଯିବା ବେଲେ ଆମର ବବା କଲ୍ କରବେ, ମୁଇଁ ଡିସ୍କ୍ରିପସନରେ ନମ୍ବର ଦେଇଦେବି। ଠିକ୍ ଅଛି? ଆର୍ କଣ ଅଛନ୍? ଆର୍ ବି ଅଛନ୍, ଆମର ଆଜ୍ଞା ମାନେ ବଜାରେ ଅଛନ୍, ଇଲେକ୍ଟ୍ରିକ୍ ଡିପାର୍ଟମେଣ୍ଟର। ଏଇଟା ଗୋଟେ ଆଜ୍ଞା ଯେନ୍ ଦେଖାଯାଉଛି ନାଇଁ କେଁ, ହୁସ୍କା ବାରି ମୋଟା ଯେନ୍ ଦିଶୁଛନ୍ତି, ସେଟା ଗୋଟେ ଏକ ନମ୍ବର ହେ। ଏ ଗ୍ରେଡ୍ ଲାଇନ୍ ମାନେ ଆଗାଡ଼େ ଅଛନ୍। ହଏ। ଆଉ ଗାଡ଼ି କଣ୍ଟାକ୍ଟ ଫଣ୍ଟାକ୍ଟ ଯଦି କରବ ବୋଇଲେ ବି ଅଛନ୍ ଆମର ଆଜ୍ଞା, ସବୁ ଡିପାର୍ଟମେଣ୍ଟ ଅଛନ୍ ଇଆଡ଼େ। ହଏ। ଆର୍ ପଛ୍ ଅଛନ୍ କାର୍ପେଣ୍ଟର ବାଲେ। ହଁ, କାର୍ପେଣ୍ଟର ବାଲେ। କାର୍ପେଣ୍ଟର ବାଲେ। ଟାଟା କରିଦିଅନ୍ ଆଜ୍ଞା। ଆଜ୍ଞା, ଟାଟା ଟିକେ କରିଦିଅନ୍। ଏଇଟା ଗୋଟେ ସମ୍ବଲପୁରୀ ଡ୍ୟାନ୍ସ ଷ୍ଟାର ଏଇଟା, ଜାନଲେ କି ନାଇଁ? ତ ଆପଣଙ୍କର ନାଁ ଟିକେ କହିଦିଅ, କେନ୍ତା ଜାନବେ? କହିଦିଅ ବାବୁ, କହିଦିଅ। ମୋର୍ ନାଁ ହଉଛି ମନୋଜ। ମନୋଜ, ମୋର୍ ନାଁ ହଉଛି ମନୋଜ, ପୁରା ଡିଟେଲ୍ସ କହିବ ନା। ମନୋଜ ବିଶ୍ୱାଳ ବାଲା। କେନ୍ ନର୍ କାଣା ହେ, କଣ୍ଟାକ୍ଟ କରବେ ନା ପ୍ରୋଗ୍ରାମ। କାଁ ବୋଲଛ ଗାଇଜ୍? କାଁ କରବ, ମସ୍ତି ଟିକେ କରବା ପଡୁଛେ ଆର୍ କାଁ କରବ ଆଉ। ଯୋଉ ଲୁଦୁ ବୁଦୁ ଟିକେ, ଯୋଉ ଗାନା ଟିକେ ବଢିଆ ଲୁଦୁ ବୁଦୁ। ହେଲା। ତ ଆମେ ଏଇଟା କେନ୍ ଗୋଟେ ଥେମା, ଟିକେ ମାଲ ଫାଲ ଟିକେ ପିଆ ପିଇ କର୍ମା। ଆରେ ମୋର୍ ହେୟାର ଷ୍ଟାଇଲ୍ ଆରୁ ଦାଢ଼ି କେନ୍ତା ଟିକେ ଭଲ୍ ଲାଗୁଛେ କି ନି? କାଁ କର? ଏକ ନମ୍ବର, ଏକ ନମ୍ବର। ପିଲା ଜେଣ୍ଟଲମେନ୍ ହେ। ଚାଲ ନା, ଦେଖାମା। ବର୍ ପିଲା କନିଆ ହାରିକେ ଦେଖାମା ହାରିକେ। କେନ୍ତା କେନ୍ତା ଆମେ ବି ତ ନି ଦେଖବା। ଫଟୋ ବି କେନ୍ତା କେନ୍ତା ଦିଶୁଛେ। ଆର୍ ଆମର୍ ବବାକେ କିନି ଆଜି ଫୁଲ୍ ପିଆମା। ଆର୍ ଫୁଲ୍ ନଚାମା। ଫୁଲ୍ ନଚବାଟା ତ ଅଟୋମେଟିକ୍ ନାଚବେ ନା। ଆର୍ ଆଗଫାଲ ବି ଅଛନ୍। ଆର୍ ଆମର୍ ଆଜ୍ଞା ମାନେ ଅଛନ୍, ଇଟା ନୂଆଟା କେତେ ଅଛନ୍ ଯେ ଫାର୍ଷ୍ଟ ଟାଇମ୍ ଇଟା, ତ ଆଜ୍ଞା ମାନକେ ବି ଟିକେ ଭଲ୍ କରି ପିଆମା। ଆଉ ଡାନ୍ସ ଫାନ୍ସ ଟିକେ କରବେ। ଆର୍ ଆମର୍ ମେନ୍ ଦାଦା ଗୁଟେ ଆଗାଡ଼େ ବସିଛନ୍, ତ ଦେଖାଲେ କୋସିସ୍ କରବି ଟିକେ। ଚେହେରା ଟିକେ ନାଇଁ ଦିଶୁଛେ, ଟିକେ କାଁ କରବ, ଲାଇଟ୍ ପ୍ରୋବ୍ଲେମ୍ ଲାଗି। ଆଉ ଇଟା ଆମର୍ ଡ୍ରାଇଭର ଆଜ୍ଞା ଇଆଡ଼କେ ଚଲଉଛନ୍, ମୁଡ଼ା ମୁଡ଼ି କରୁଛନ୍, କେନ୍ତା କେନ୍ତା କରୁଛନ୍ ଯେ ଆମକେ ହେଲେ ଦେଲେ ନି ମୁଡ଼ତୁ କେଁ। ଏକ ନମ୍ବର। ଚାଲ, ଖୁସି ଲାଗତା। ଆମେ ଫଟାଫଟ ଯିମା, ଆରୁ ଆଗେ କାଣା କର୍ମା? ନାଇଁ ନାଚୁ ତାଲ୍, ମାଲ ଟିକେ ମାରମା, ତାରପରେ ଯେ ନାଚମା। ଠିକ୍ ଅଛେ, ଚାଲ ଫଟାଫଟ, ଆପଣ ମାନେ ନାଇଁ ଯିବେ, ଆମର ମାନେ ବସିଥା, ଆମେ ଯିମା, ଠିକ୍ ଅଛେ? ଚାଲ, ଠିକ୍ ଅଛେ। ଆର ବରାତି ବର ପିଲା। ହାଏ ଗାଇଜ୍, ଆମେ ଏବେ ଟିକେ ମାନେ ବିୟର ଫିୟର ମାରନୁ, ତ ସେନ ଟିକେ ମନା ଥିଲା, ସେଥିଲାଗି ଆମେ ଆପଣମାନଙ୍କୁ ଦେଖେଇ ନାଇଁ ପାରି। ତ ଆମେ ଏବେ ଆରୁ ଅଳ୍ପ ଦୂର ରହେଲା, ମାନେ 5-6 କିଲୋମିଟର ରହେଲା, ଆମେ ପହଞ୍ଚିମା। ସିଆଡ଼କେ ମାନେ ପ୍ରସେସନ୍ ଚାଲଲା ନା କି ନି ଚାଲବା ଯେ ଆମେ ନି ଜାନୁ। ଆମେ ତ ଜାଣିଥିବ ବ୍ୟାଚଲର ପାର୍ଟି ଇଟା ଯାଉଛୁ, ପୁରା ଫୁଲ୍ ବବାରେ ହେଲା। ତ ଆମେ ଏବେ ଯିମା, 5-6 କିଲୋମିଟର ଅଛେ, କାଶୀପଲା ନି ଦେଖବାର ଆମେ। ତ ଅନୁମାନିକ ଏକା କହୁଛେ 5-6 କିଲୋମିଟର ଥିବା ବୋଲି, ଆପଣମାନେ ବୁଝି ପାରୁଥିବେ। ତ ଆମେ ଏବେ ଯିମା ସେନକେ, ତାପରେ ଡାନ୍ସ ଫାନ୍ସ ଟିକେ କର୍ମା, ଯେହେତୁ ଆମର ବେଷ୍ଟ ସାଙ୍ଗ ହେ। ବରାତି। ଆଉ ଆମର ନେତା କିଛି କହବେ ତ। ସାଙ୍ଗର ବରାତି ଲାଗି ଆମେ ତୁକଲା ଟୁ କାଶୀପଲା ଆସିଛୁଁ। ବର୍ତ୍ତମାନ ମାଲ ଫାଲ ଟିକେ ମାରିକରି ଆମେ କାଶୀପଲା ଆସୁଛୁଁ ଆଜ୍ଞା। ମାଫ କରବେ, ଭୁଲ ଥିଲେ କ୍ଷମା କରବେ। ପ୍ଲସ୍ ଆମେ ନି ନାଚଲେ ଆଜ୍ଞା ଆମର ମନଟା ଶାନ୍ତି ନି ହୁଏ। ଠିକ୍ ଅଛେ ଗାଇଜ୍, ଆମେ ଯିମା, ନାଚମା ମସ୍ତ। Today for visit to Tukla to Kasipala on the Nuapada and କୋଉଠି ଭିଜିଟ୍, କେନ୍ଟା ହୋ? କାଶୀପଲା। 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 ଘର୍ ତ ମ୍ୟାରେଜ୍ ଆନିଭର୍ସରୀ, ମ୍ୟାରେଜ୍ ଆନିଭର୍ସରୀ। ଆନିଭର୍ସରୀ। ଦେଖ, ଦେଖ, ସମଲା ରେ, ଢୋକଲା ରେ, କଲେ କଲେ ତୋର ଭସା। ଆଉ ଗୁଟେ କାଣା ହଉଛେ କିନି ଜାନଲେ କିନି? ତ ହଁ, କ୍ୟାସିଓ ବାଲା କେ, କୁଟେନ ମୋଟର ବଜା ତ। ବରାତି ଯିବା ଲାଗି ନି କେଁ, ମାନେ ଏନ୍ତା ଏନ୍ତା ପାର୍ଟି ଦରକାର ପୁରା, ଯେନ୍ତା ବ୍ୟାଚଲର ପାର୍ଟି, ବ୍ୟାଚଲର ପାର୍ଟି ଦରକାର, ପୁରା ଫୁଲ ମସ୍ତିରେ ଯିବା ଦରକାର। ଆଉ ସ୍ପେଶାଲ ହେବାର ଅଛି, ଯେନ୍ତା କି ମାନେ ବୋଲେରୋ ଗୁଟେ ଆମର ଯେନ୍ ବୋଲେରୋ। ଡ୍ରାଇଭର ବି ବଢ଼ିଆ ହେବାର କଥା। ଡ୍ରାଇଭର ବି ବଢ଼ିଆ, ଡ୍ରାଇଭର ଆଜ୍ଞା ଇଆଡ଼କେ ବସିଛନ୍, ଅପରେଟର କରୁଛନ୍ ବଢ଼ିଆ ହିସାବେ। ଯେ କେନ ଢାବା ମିଲଲା ବେଲେ ସେନ ମାନେ ଦେଖଉଛନ୍, ମାନେ ଇଟା ଢାବା ଅଛେ, ରହବ କି କେନ୍ତା ହେଲା। ଆରୁ ଆମର ବଡ଼ଦା ଗୁଟେ କାଣା କହେବି, ଆଉ ସେମାନେ ଟିକେ ଆଗାଡ଼େ ଲାଇନମ୍ୟାନ୍ ବୁଢ଼ା ଗୁଟେ ଅଛେ ବଲ। ଠିକ୍ ଅଛି। କୋଚ୍ ଅଛନ୍। ବୁଢ଼ା ଗୁଟେ ଆଗାଡ଼େ ଲାଇନମ୍ୟାନ୍ ବୁଢ଼ା ଗୁଟେ ଅଛେ ବଲ। ଆମେ ଯିମା ଏବେ, ସବୁ ପୁରା ଫୁଲ ପୁରା ବୋବାଲରେ ଅଛନ୍, ମସ୍ତ ଡାନ୍ସ କରାଲେ ପୁରା ଫିଟ୍ ଅଛନ୍ ପୁରା, ଜାନଲେ କି? ଆମେ ଏଣ୍ଟରଟେନ୍ କର୍ମା, ଆପଣକେ ଲାଇକ୍ ଲାଗଲେ ଆରୁ ଆକ୍ଚୁଆଲି ମାଇନସ୍ ପଏଣ୍ଟ ଗୁଟେ ହେଇଗଲା ଯେ ବଜା ଟିକେ ନାଇଁ ମିଲଲା, ଆଗରୁ ବୁକିଂ ହେଇଯାଇଛେ। ବଜା ଟିକେ ଲୋ କ୍ୱାଲିଟି, ଆପଣ ମାନେ ଆଡଜଷ୍ଟ କରବେ ହେଲା, ପ୍ଲିଜ। ତ ଆମେ ଯିମା, ଆମର ଡ୍ୟାନ୍ସର ଅଛନ୍ ମନୋଜ ବିଶ୍ୱାଳ, ମନୋଜ ବିଶ୍ୱାଳ। ଆରୁ ଆମର ବବା ଅଛନ୍ ଯେନ୍ଟା କି ମାନେ ଖତରନାକ, ଖତରନାକ ପୁରା। ହେଡମାଷ୍ଟର। ମଦୁଆ ସମାଜର। ଆରୁ ଲାଇଟ୍ ଫାଇଟ୍ ଯଦି କମି ରହବା ବେଲେ ଆମର ପଛଆଡ଼େ ଅଛନ୍ ଆଜ୍ଞା ମାନେ, ଲାଇଟ୍ ଫାଇଟ୍ ଟିକେ ଜଲାବେ। ବିଶୁ ବାବୁ, ବିଶୁ ବାବୁ। ବିଶୁ ବାବୁ ଅଛନ୍, ବିଶୁ ଆଜ୍ଞା ଅଛନ୍, ତାନସେନ ମାଝୀ। ନେତ୍ର ଆଜ୍ଞା ଅଛନ୍, ଆରୁ ତାନସେନ ଦା ଅଛନ୍, ହେଲା। ଆଉ ଇଆଡ଼କେ ବସିଛନ୍, କୁରକୁରେ ଫୁରକୁରେ ମାନେ ଦରକାର ବେଲେ ସେଟା ଅଛନ୍, ହେଲା। ପୁସ୍ତମ ଦା। ଆଉ ଆମର ପାଖେ ଛୋଟ ଭାଇ ଗୁଟେ ଅଛନ୍ ଯେ ନାଇଁ ଦିଶବାର, କେନ୍ ଗୁଟେ ଅଛନ୍ ଯେ ରହିଯାଇଛନ୍। କାଠ ମିସ୍ତ୍ରୀ ବି ଅଛନ୍ ଆଜ୍ଞା। ଦରକାର ପଡ଼ଲା ପଲଙ୍କ ଫଲଙ୍କ ବି ବନେଇ ପାରବେ। ଚାଲନ୍, ଆମେ ଯିମା ଫଟାଫଟ ଆରୁ ଧୁରକୁଟା ନାଚମା ପୁରା। ଏବେ କବାଟ ସେଟିଂ କରି ଯାଇଥିଲି, ପଚରା। ଆପଣ ମାନେ ବସିଥାନ୍, ଆମେ ଯାଉଛୁ ଆର୍ ଦେଖାମା ପୁରା ଫୁଲ ବୋବାଲ ଡ୍ୟାନ୍ସ। ଠିକ୍ ଅଛି? ହଁ। ହ୍ୟାଲୋ ଗାଇଜ, ଆମେ ଫାଇନାଲି ପହଞ୍ଚି କାଶୀପଲା। ଆଉ ଆମେ ଏବେ ଟିକେ ଏନ୍ଜୟ କର୍ମା, ଡାନ୍ସ ଫାନ୍ସ କର୍ମା। ତ ଦେଖିପାରୁଥିବେ, ସବୁ ପହଞ୍ଚି ଗଲେନ ଇଆଡ଼କୁ। କାଁ କର୍ମା, ଇ ଲଗେ ଲାଇଟ୍ ସୁବିଧା ଟିକେ ନାଇନ, ସେଥିର୍ ଲାଗି କ୍ଲିୟରଲି ମାନେ ନାଇଁ ଦିଶବା। ଆମର ଦା ମାନେ ବସିଛନ୍ ତାଲ୍, ନି ଉତରବାର ତାଲ୍। କେତେ ଲାଗି ବୋଲେ ମାନେ କାଣା ହେଲା କି ବ୍ୟାଣ୍ଡ ପାର୍ଟିଟା ଯେ ଲେଟ୍ କରିଦେଲେ, ତ ଏବେ ଜଷ୍ଟ ପହଞ୍ଚିଛନ୍। ତ ଦେଖିପାରୁଥିବେ, ଲାଇଟ୍ ନାଇଁ ନା, ହେଥିର୍ ଲାଗି ଟିକେ ଅନ୍ଧେରା ଅନ୍ଧେରା ଅଛେ। ତ ଟେନସନ୍ ନେବା ନାଇଁ ନା, ଆମେ ପୁରା ଟିକେ ପରେ ପୁରା ଉଜଲ କର୍ମା, ହେଲା। ବ୍ୟାଣ୍ଡ ପାର୍ଟି ବାଲା ଟିକେ କଥା। ଚାଲ, ଆମେ ଯିମା ଡାନ୍ସ ଆଡ଼କେ। ଏମାନେ ପିଟି ପକାବେ। ଚାଲ, ଠିକ୍ ଅଛି। ହାଏ, ବାଏ। ଇଟା ଗୋଟେ ଆମର ସାଙ୍ଗ ହେ। ତ ମେନ୍ ସାଙ୍ଗ ବାକି କିନି କେ କାଣା କହେବି ଆରୁ, ଇ ମାନେ ପଲେଇ ଯାଇଥିଲେ, ଆପଣ ମାନେ ଏବେ ଆଇଲେ, ଏବେ ଆଇଲେ ବେଲେ କାଣା କହେବି, ତମେ ବୁଝି ପାରୁଥିବେ। ଆମର ଗାଡ଼ିରେ ନାଇଁ ଥି, ପଲେଇ ଆସିଥିଲେ ଅଲଗା ଗାଡ଼ିରେ। ଏବେ ବର୍ତ୍ତମାନ ପହଞ୍ଚିଲାକେ ଏଇଟା ଭେଟ ହଉଛନ୍। ତ ଏଇଟା ବି ବଢ଼ିଆ ହେ, ଜାନଛ କି ନି? ଗୁଦୁଲ ଗାଦୁଲ ହେ। ତ ନେକ୍ସଟ ଭିଡିଓରେ ପୁରା ନଜର ଆସବେ। ଇଟା ଆମର ଭେନେଇ ଗୁଟେ, ଇଟା ଆମର ଭେନେଇ। ମାନବ ଜାନଛ, ବିଶୁ ବାବୁ କହଲା ବୋଲେ, କହଲା ବୋଲେ। ଏଇଟା ଆମର ଦା ହେ, ତାନସେନ ଦା। ଆଉ ମୁଇଁ? ତାପରେ ଇଟା ଗୋଟେ ଆମର ବ୍ରଦର, ଯେନ୍ଟା କି ବଲ୍ ଫଲ୍ ନି ଜଲଲା ବେଲେ ଜଲାବେ ସେଟା। ଫୁଟବଲ ଟିଭି ଧରମେ। ହଁ, ଆପଣ ମାନେ ବୁଝି ପାରୁଥିବେ। ତାହେଲେ ଚାଲ, ଆମେ ଏବେ ଟିକେ ଏନ୍ଜୟ କର୍ମା, ଡାନ୍ସ କର୍ମା। ଆଉ ବଜା ବାଲେ ଏବେ ପହଞ୍ଚିଛନ୍, କାଣା ହଉଛେ ଦେଖମା, ଚାଲ। ଠିକ୍ ଅଛି। ଏବେ ପହଞ୍ଚିନୁ ଏଇଟା ଖାନା ଖାଇବା ଲାଗି। ତାପରେ ଦେଖୁ ନେକ୍ସଟ କାଣା ହଉଛେ, ଖାନା ଖାଇଲା ପରେ ଡ୍ୟାନ୍ସ ଫ୍ୟାନ୍ସ ହଉଛେ କି ନାଇଁ ହବା, ଆମେ ବି ନି ଜାନୁ, କନଫ୍ୟୁଜ ଅଛୁ। ଇଆଡ଼କେ ଅଛନ୍ ଦେଖନ୍। ଖାଇମା, ଇଟା ଦେଖ, ଭାତ ପଡ଼ିଛେ, ତାପରେ ଖଟା ପଡ଼ିଛେ। କଥାବାର୍ତ୍ତା। ଭୁଜି ଲାଗେ ଯୁଦ୍ଧର ପଛେ ନାଇଁ କି? ବସେ ନାଚୁଥିବ ନା, କେତେ ନାଚୁ ମୁଝେ। ପ୍ଲାନିଂ ଯେତେ ଥିଲା ନାଇଁ, ସବୁ ପୁରା ବରବାଦ ହେଇଗଲା। କାଣା କହିବି ଆଉ? ମଜା ମାନେ କିଛି ନାଇଁ, ମାନେ ଫାର୍ଷ୍ଟ ଟାଇମ୍ ଇଟା ହେଲା, ଫାର୍ଷ୍ଟ ଟାଇମ୍ ଇଟା ହେଲା କି ଏନ୍ତା ଏନ୍ତା ହେଇଛେ ବୋଲି। ତାପରେ ଦେଖୁଁ ଆଗକେ କାଣା ହଉଛେ ଯେ, ଆଗେ ତ ଖାଇମା, ଭୋକ ଲାଗୁଛେ, ଖାଇମା, ତାପରେ ଯାହା ହେବା ଦେଖାଯିମା। ହେଲା। ପହଲା କର ଆତ୍ମା ସିଦ୍ଧି, ପଛେ ନାନା ବିଧି। ଆକ୍ଚୁଆଲି ରାଇଟ୍, ରାଇଟ୍, ରାଇଟ୍। ବେଶ, ବେଶ, ହେଲା ଯେ। ଚାଲ, ଆମେ ଏବେ ଖାଇଦେମା। ଏବେ ଭାତ ଆଉ ଖଟା ପଡ଼ିଛେ, ତାପରେ ନେକ୍ସଟ କାଣା ପଡୁଛେ ଦେଖବ, ତାପରେ ଖାଇମା। ତାପରେ ନେକ୍ସଟ କାଣା ହଉଛେ ଆପଣମାନକେ ଦେଖାମା। ତ ଏବେ ଫଟାଫଟ ଆମେ ଖାଇଦେମା। ଦେଖିପାରୁଥିବେ ସବୁ ସମସ୍ତେ ବସିଛନ୍। ତ ଚାଲ ଆମେ ଫଟାଫଟ ଖାଇନେମା। ବକ୍ସ ବାଲାକେ ଦେଖିଲେ ଆନ୍ତି ତ। ଫୁଲ ହେ ୟାରେ। ଇଟା ମାନେ ଆମର ସ୍ପେଶାଲ ଭାଇ ମାନେ ଇଟା। ଆମର ବରାତି ଭଲ ଲାଗଲା। ଏକ ନମ୍ବର। ବିନା ନଚା ନାଇଁ ଖିଆନି ବଲ। ଏକ ନମ୍ବର, ଏକ ନମ୍ବର। ପୁରା ଖାଇବାଟା ଜିରବାର ଏକା ନାଇଁ। ବ୍ୟାଣ୍ଡ ନି ହେଲା ବେଲେ ଟିକେ କାଁ କର୍ମା, ଚଲାମା ଆଉ ଟିକେ ଫୁଲ୍ ମସ୍ତି କର୍ମା। ଆପଣମାନେ ଖରାପ ନାଇଁ ଭାବବେ। ବ୍ୟାଣ୍ଡ ନି ହେଲା ବେଲେ ଟିକେ କରବାର୍ ପଡ଼ବା। ମଜବୁରି ଖରାପ। କାଁ କର୍ମା ଆଉ? ବ୍ୟାଣ୍ଡ ବାଲେ ଧୋକା ଦେଲେ ବେଲେ କାଣା କର୍ମା, ଟିକେ ଡିଜେରେ ଚଲେଇଦେମା ଆଉ ଯେନ୍ଟା ମାନେ ଯେନ୍ ବୋବାରରେ ଆସିଥିଲେ ସେ ବୋବାର ନେଇ ପାରେ ନା ତ। କାଣା କର୍ମା, ଡିଜେରେ ଟିକେ ଚଲେଇଦେମା। ଦେଖିଦେବ, ମାହୋଲ ପୁରା ଏକଦମ ଗରମ ଅଛେ। ଡାନ୍ସ ଫାନ୍ସ ଟିକେ କର୍ମା। ଆସିଛୁ। ହାଇ ଫ୍ରେଣ୍ଡ, ଜୟ ଜଗନ୍ନାଥ। ଆପଣମାନେ କେନ୍ତା ଅଛନ୍? ଆମେ ଇଟା ଭୁଜି ଖାଇ ଆସିଛୁ। ଦେଖିପାରୁଥିବେ, ଆର୍ ବେଷ୍ଟ ଟାଇମ୍‌ର ଏଟା ଭୁଜି ଚାଲିଛେ ଏଟା। ଏଟା ଅଛନ୍ ଆମର କାଲିଆ ଭାଇ। ତ ଆମେ ଏଟା ଭୁଜି ଖାଇ ଆସିଛୁ। ଚାଲ, ବଲ ଭାଇ। ଏ ଆମେ କେନ୍ତା କରମୁ ଭାଇ, କାଲି ଅସୁବିଧା ହେଇଗଲା ଯେ, ଲେକିନ୍ ଆମେ ଆଜି ଚାଲିଛେ ଆଉ। ତ ଭୁଜି କେନ୍ତା କେନ୍ତା ହଉଛେ? କେନ୍ତା ହବା ଯେ ଟିକେ ଦେଖମା। ତ ଚାଲ ଆମେ କେନ୍ତା କେନ୍ତା ହଉଛେ ଭୁଜି ଦେଖମା। ଫ୍ରେଣ୍ଡ ହେ କ୍ଷିତିଜ ଦା। ଯେ ତାପରେ ଭାଉଜ ଅଛନ୍। କାଲି ଯାଇଥିନୁ ଯେନ୍ଟା କହୁଥିଲି ବରାତି, ଦାରୁ ବରାତି ଯାଇଥିନୁ। ତ ଆଜି ଭୋଜି ଅଛେ। ଆଉ ମୋର୍ ସାଙ୍ଗେ ଏଇଟା ନାଇଁ ଦେଖିପାରି ଯେ ଯେନ୍ଟା ଏଇଟା ବଲଦା ଏଇଟା। ବେଲେ ଭାଇ ତ ନାଇଁ କହିପାରେ, ଦା କହବି। ଆଉ ଆମର ଛୋଟ ଛୋଟ ଝିଅ ଦୁଇଟା ଅଛନ୍, ଦେଖିପାରୁଥିବେ। ଆଉ ସମସ୍ତଙ୍କ ସାଙ୍ଗେ ତ ଇଣ୍ଟ୍ରୋଡ୍ୟୁସ୍ ହେଇସାରିଛେ। ତ ଆଜି ଭୋଜି ଅଛେ, ମସ୍ତ ଏନ୍ଜୟ କର୍ମା, ଖାଇମା ପିଇମା, ମୌଜ କର୍ମା, ଡାନ୍ସ ବି କର୍ମା। ଡାନ୍ସ କର୍ମାର ବ୍ୟବସ୍ଥା ଅଛେ ତ? ଲାଷ୍ଟ ବେଲେ କେତେବେଲେ ଏଇଟା? ଏଇଟା ସରଲା ପରେ, ଭୋଜି ଭାତି ସରଲା ପରେ ଡାନ୍ସ ବି କରବାର ପ୍ରୋଗ୍ରାମ ଅଛେ ପରେ। ସେଟା କର୍ମା, ଆପଣମାନେ ଦେଖନ୍। ଆଉ ଆମେ କର୍ମା, ଠିକ୍ ଅଛେ। ଫେର୍ ନେକ୍ସଟ ଆମେ ଖାଇଲା ପରେ ଆମେ ଦେଖା ହେମା, ଠିକ୍ ଅଛେ, ଏତ୍କି ରହେଲା। ତ ଆଗକେ ଦେଖମା। ହାଏ ଗାଇସ୍। ସବୁ ଅଛନ୍, ଆମେ ଏବେ ଖାଇବା ଲାଗି ଯିମା। ତ ତାର ଆଗରୁ କାଣା ମାନେ ଜାନଲା କି ନି? ପୁରା ଫୁଲ ବବାଲ ହେବା, ପୁରା। ଦେଖିପାରୁଥିବେ, ପୁରା ଫୁଲ ମସ୍ତି ଏଟା। ପୁରା ସିଆଡ଼କେ ଅଧା ଖାଇକି। ଏ ଯେ ଇଏ ଗାନା ଲଗାଉଛେ ରେ। ଅଛନ୍ ସୂର୍ୟା ଭାଇ। ଆମର ବିହାନେ ଏନ୍ଜୟ କରୁଛୁ ଆମେ। ପୁରା ବିଲକୁଲ ପୁରା ଫୁଲ ବବାଲ। ଆମେ ପୁରା ମସ୍ତ ଅଛୁ ଇଆଡ଼େ ଲାଗି। ଇଆଡ଼େ ସୁଟିଂ ଚାଲିଛେ। ହେଲା। ଆମେ ପୁରା ଫୁଲ ବବାଲ, ଫୁଲ ମସ୍ତି କର୍ମା। ଦେଖି ପାରୁଥିବେ ଆପଣମାନେ, ପୁରା ଫୁଲ ମସ୍ତି। ଏକ ନମ୍ବର। ଭଲ୍ୟୁମ୍ ଟିକେ ଜାଦା ହଉ, ଭଲ୍ୟୁମ୍ ଟିକେ ଜାଦା ହଉ। ଝିଅମାନେ ଇଆଡ଼େ ବସିଛନ୍, ଦେଖିପାରୁଥିବେ। ଇଆଡ଼େ ସବୁ ଖାଇ ବସିଛନ୍ ଏଇଟା। ତ ବର୍ତ୍ତମାନ ଆମେ ଏବେ ଡାନ୍ସ କର୍ମା, ଦେଖିପାରୁଥିବେ। ଦେଖିପାରିଲେ? ତ ଆମେ ଟିକେ ନେକ୍ସଟ ଦେଖମା, ଆମେ ଟିକେ ଏବେ ଡାନ୍ସ କର୍ମା, ପୁରା ଫୁଲ ବବାଲ ଡାନ୍ସ କର୍ମା, ଦେଖିପାରୁଥିବେ। ସୂର୍ଯ୍ୟ ଭାଇ, ସୂର୍ଯ୍ୟ ଭାଇ, ସୂର୍ଯ୍ୟ ଭାଇ। ନେକ୍ସଟ ଆମେ ଖାଇବା ନେ ଭେଟମା, ବୁଝିପାରିଲେ? ଆମେ ଟିକେ ଏବେ ଏନ୍ଜୟ କର୍ମା, ଡାନ୍ସ ଫାନ୍ସ ଟିକେ କର୍ମା, ତାପରେ ନେକ୍ସଟ ବୁଲମା, ଠିକ୍ ଅଛି? तब तक। ସାନ ଗାଁ ହେଲେ ଏବେ ଆମର ଝିଅମାନେ ବେଶୀ ଆମେ ବର୍ତ୍ତମାନ ମାନେ ବେଶୀ ଟାଇମ୍ ରହିପାରୁ। ଯେନ୍ଟା କି ବାହୁବଲି କଟପ୍ପା। ସମସ୍ତେ ଆଇଲେନ। ସମସ୍ତେ ଆଇଲେନ ଆର୍ ଗୁଟେ ଦୁଇଟା ବାକି ଅଛନ୍। କାଣା କର୍ମା ଆଉ, ଆମେ ତ ଏବେ ମାନେ ଖାଇବା ଲାଗି ଇଚ୍ଛା ଲାଗ୍ବା ପୁରା ଫୁଲ ମସ୍ତି। ଝିଅମାନେ ସବୁ ପଳେଇଲେ ନା? ଆମର ଏବେ ଏଙ୍କରିଂ ବବା ହେଲେ, ଏଙ୍କରିଂ ବବା ହେଲେ। ଆମେ ଆଜି ଖୁସ୍ ଅଛୁଁ, ମୋର୍ ମାମୁର୍ ବିହା ଅଛେ। ମୋର୍ ମାମୁ ଆଜି କାଶୀପଲାରେ ବିହା ହେଇଛେ। ତାଙ୍କର ରିସେପସନ୍ ଆମେ ଆସିଛୁଁ। ବିଲମ୍ବରେ ଆମର ମ୍ୟୁଜିକ୍ ସିଷ୍ଟମ୍ ଟିକେ ଠିକ୍ ନାଇଁ ନା। ଫିର୍ ବି ଆମେ ମୋର୍ ମାମୁ, ମୋର୍ ନନା ଅଛନ୍। ସବୁ ପୁରା ମସ୍ତ ଅଛେ। ସବୁ ଭଲ୍ ଅଛନ୍। ତ ଆମେ ହେଲା, କାଲି ଲାଗି ଛାଡ଼ଖାଇ କାଣା ହେବା, ଆମର ଦଦା ବହୁତ କହେବେ। କାଣା ହେବା? ହଁ, ଭାଉଜ ବି କହେବେ, ଦଦା ବି କହେବେ। ଆପଣ କିଛି କହ। ଆପଣମାନଙ୍କୁ ନାଇଁ କହ। ଆରେ, କିଛି କହବାକେ ନାଇଁ ଚାହେଁ। ଭଲ ଲୋକ ହେ। ଠିକ୍ ହେଇଛୁ। ଆମର ଫ୍ରେଣ୍ଡ ମାନେ ଯେହେତୁ କଥା ଚାଲିଛେ ରେ। ଆମର ଦା ଖୁସିରେ କହେଲେ ଯେ କାଲିକିରି ମାନେ ପୁରୀ ସିଙ୍ଗଡ଼ା ହେବା, ମାନେ ସମୋସା, ପୁରୀ ସମୋସା। ଭାଉଜ କହେବେ ଯେ କାଲି କାଣା ହେବା ଭାଉଜ? ନାଇଁ, ଯାହା ବି ହଉ। ଲାଜେ। ନୂଆ ତ ଲାଜ ଟିକେ ଲାଜୁଛନ୍। ଦା ଯେନ୍ତା କହେଲେ ପୁରୀ ସମୋସା। ତ ଆପଣ କହେବେ କି ଯାହା ବି ନେକ୍ସଟ କାଲି କାଣା ପ୍ରୋଗ୍ରାମ ଛାଡ଼ଖାଇ ଲାଗି। ଟିକଟକ୍ ନେ ପଠାନା ମାମୁଟା ତ ଭଲ ଭଲ ହେଇଯିବା। ବଢ଼ିଆ, ବଢ଼ିଆ, ଏକ ନମ୍ବର। ତ ଭାଉଜ ଆକ୍ଚୁଆଲି ଲାଜୁଛନ୍ ଜାନଲେ କି ନି? ତ କାଲି କାଣା ପ୍ରୋଗ୍ରାମ ଭାଉଜ ତରଫରୁ ମୁଇଁ କହିଦେବି କି ଦା ଯେନ୍ଟା କହେଲେ ପୁରୀ ସମୋସା, ତ ମୋର୍ ତରଫରୁ ପୁରୀ ତ ଫିକ୍ସ ହେ। ସମସ୍ତେ ମୁଇଁ ଖାଇରେ ଆଲୁ ଚପ୍ କର୍ମା, ଜାନଲେ କି ନି? ପୁରା ଫୁଲ୍ ବବାଲ କର୍ମା, ଆପଣମାନେ ବି ଆଇବେ, ବୁଝିପାରିଲେ କି ନି? ଓଦା, ଓଦା। ଏ ଗୁରୁ, ଗୁରୁ। ଆମର ଝିଅ ଟିକେ ଡାନ୍ସ କରବେ, ଡାନ୍ସ କରିଦେବା ଝିଅ। ଏ ମାମୁ, ମୁଁ କାଢ଼ମି ନା। ଓଦା, ଓଦା। ଟିକେ ରଖ। ଠିକ୍ ଅଛେ ଗାଇଜ୍, ଆମେ ମିଲମା ଖାଇବା ଟାଇମରେ, ଠିକ୍ ଅଛେ? ତବ ତକ ଆମେ ଖାଇବା। ଖାଇମା, ତାପରେ ଆମେ ଖାଇଲା ପରେ ପହଞ୍ଚମା। ଚାଲ, ଫଟାଫଟ ଯିମା, ଆମେ ଖାଇମା। ତ ଦେଖିପାରୁଥିବେ, ମୋର ବୁଟ୍ର ଲେସ୍ ବି ଖୁଲିଗଲା ନା। ତ ଆମେ ଏବେ ପହଞ୍ଚମା ଖାଇବା ଲାଗି, ଝିଅ ବସି ପଡ଼ିଲେ ନା। ସମସ୍ତେ ଆଇବେ। ଚାଲ, ଆମେ ଫଟାଫଟ ଖାଇଯିମା। ତ ଗାଇଜ୍, ଆମେ ଏବେ ଫଟାଫଟ ଖାଇମା, ତାପରେ ନେକ୍ସଟ ଦେଖାମା କି ସନ୍ଧ୍ୟା ଟାଇମରେ କାଣା ହଉଛେ। ତ ଆମେ ଯେବେ ଯେତେ ଅଛୁ ଏବେ ଖାଇମା। ତ ଇଆଡ଼କେ ସାନଦାର ଡିପାର୍ଟମେଣ୍ଟ ବି ଅଛନ୍, ଲାଇନମ୍ୟାନ୍। ଇଟା ରେଣ୍ଡୋ ମାଝି। ଇଆଡ଼କେ ପୁରା ଡିପାର୍ଟମେଣ୍ଟ ବସିଛନ୍, ଜାଣି ପାରିଲେ, ଇଆଡ଼େ ଦେଖି ପାରୁଥିବେ। ଆମର ରେଣ୍ଡୋ ମାଝି, ରେଣ୍ଡୋ ମାଝି। ତ ସବୁ ପୁରା ଲାଇନମ୍ୟାନ୍ ଡିପାର୍ଟମେଣ୍ଟ ବସିଛନ୍ ଇଆଡ଼କେ। ଇଆଡ଼କେ ସାନଦା ଠିଆ ଆସୁଛନ୍। ମୁଇକେ ଧରି କରି। ଆମର ଝିଅକେ ଧରି କରି। ତ ଚାଲ, ଆମେ ଫଟାଫଟ ଖାଇ ନେବା, ତାପରେ ନେକ୍ସଟ ୟୁଟ୍ୟୁବରେ ଯିବା। ତାପରେ ଚାଲ, ଆମେ ଫଟାଫଟ ଖାଇମା, ତାପରେ ନେକ୍ସଟ ପ୍ରୋସେସ୍ ଆମେ ଆପଣମାନଙ୍କୁ ଦେଖାମା। ତ ବହୁତ ଟାଇମ୍ ହେଇଗଲା ନା, ଆମେ ଭୋକ ବି ବହୁତ ଲାଗଲା ନା, ଆଉ ଆମେ ଏବେ ଫଟାଫଟ ଖାଇନେବା। ଇଆଡ଼କେ ତୟାରୀ ହେଇଗଲା ନା, ଚାଲ ଆମେ ଫଟାଫଟ ଖାଇନେବା। ବର୍ତ୍ତମାନ ଖାଇ ବସିଛୁ। ଝିଅକେ ଟିକେ ଖୁଆଇ ଦଉଛେ, ଖା। ଇଆଡ଼କେ ସମସ୍ତେ ବସି ପଡ଼ିଛନ୍, ଦେଖି ପାରୁଥିବ। ତ ପେର୍ରଦା ଆସିଲେ, ପେର୍ରଦା ଟିକେ ଦେଖିଦେବା। ଖାଇଲ ନା, ଖାଇଲ ନା? ସେମାନେ ଖାଇଦେଲେ ନା, ପିଟ୍ ପାଟ୍। ବର୍ତ୍ତମାନ ଏଇଟା ଆମେ ଖାଇବା ଲାଗି ବସିଛୁ। ଏଇଟା ଦେଖିପାରୁଥିବେ, ମାନେ ସାଉଣ୍ଡଟା କ୍ଲିୟର ନାଇଁ ହେଉଥିବା, ଆପଣମାନେ ଚେଷ୍ଟା କରବେ କି ମାନେ ବୁଝବା ଲାଗି। ତ ଯାହା ହେଲେ ବି ଡିଜେ ବାଜୁଛେ ବୋଲି ସାଉଣ୍ଡ କ୍ଲିୟର ନାଇଁ ଆସୁଥିବା। ସାନ ଦା ସିଆଡ଼େ ବହୁତ ଦୂରେ ଟିକେ ବସି 2 କିଲୋମିଟର ଦୂରେ। ତ ଆମେ ଖାଇମା ଆର୍ ତାର୍ ପଛେ ଡାନ୍ସ ଗୁଟେ କର୍ମା ଖାଇ ସାରିଲା ପରେ। ତ ଚାଲ, ଆମେ ଫଟାଫଟ ଖାଇନେବା, କାଁ ଯେ ବେଲେ ଟିକେ ଡିଷ୍ଟର୍ବ ଟିକେ ହଉଛେ, କାଁ ଯେ ବେଲେ ଝିଅମାନେ ଅଛନ୍ ଇଆଡ଼କେ। ତ ଆମେ ଟିକେ ଫଟାଫଟ ଖାଇନେମା। ଖାଇଲା ପରେ ଚାଲ, ଆପଣଙ୍କୁ ଦେଖାମା। ଠିକ୍ ଅଛି। କଟପା ଦୁଇଟା ଜିତିଲେ, ଦେଖିପାରୁଥିବେ ସିଆଡ଼କେ। ଏକଲା ଏକଲା କେନ୍ ଆଡ଼େ ଗଲେ ଆରୁ ଏବେ ଆସିଛନ୍, ଖେଇ ବସିଛନ୍। ତ ଆମେ ତ ଆଗରୁ ବସିଥିନୁ, ଆପଣମାନେ କହିଥିଲେ ଯେନ୍ଟା। ତ ସେ ଦୁଇଟା ଦେଖ, ଏବେ ବସି ପଡ଼ିଛନ୍ ସିଆଡ଼କେ। ଆଡ଼କେ ଆମର ଭଞ୍ଜାଟେ ବସିଛେ ବର୍ତ୍ତମାନ, କାଣା କହୁଛି ଯେ କି ଜାନୁ। ତ ଦେଖୁଛନ୍, ମାନେ ବହୁତ ରେସ୍‌ରେ ଖଟା ଫଟା ଖୋଉଛନ୍ ବାର ଲାଗୁଛେ ସିଆଡ଼କେ। ତ ଆମେ ତ ଇଆଡ଼କେ ଝିଅ ଲାଗି ଟିକେ, ମୁଇଁ ଟିକେ କିଛି ଖେଇ ନି ପାରବାର କିଛି ନି। ଆମର୍ ଝିଅ ଦେଖି ପାରୁଥିବେ। କହିଦିଅ, ନିନି। ତ ସେ ବର୍ତ୍ତମାନ କିଛି କହି ନି ପାରବା, ସେଥିର୍ କାଣା ବେଲେ ନିଦରେ ଟିକେ ଅଛେ। ଆଉ ଆମର୍ ସନ୍ନା ତ ସିଆଡ଼କେ ଟିକେ ଟେନସନ୍ ବି ହେଇଯାଉଛନ୍ ଯେ କାଣା କହିବି କାଣା ନାଇଁ ବୋଲେ ଭାବି ନି ପାରବା। ଆଜ୍ଞା, ତମକୁ ଭାତ ଭୁତି ଲାଗବା? ତ ଆମେ ଏବେ ଖାଇବା, ତାପରେ ନାଇଁ ଆଜ୍ଞା। ଭାତ ନାଇଁ। ତ ଚଲ, ଆମେ ଟିକେ ଏବେ କିନି କାଁ କର୍ମା, ଆଉ ନାଇଁ ହେଇପାରଲା କିଛି, ଯେନ୍ଟା ହେବା କଥା ନାଇଁ ହେଇପାରଛେ। ତ ଖାଇଲା ପରେ ବି ତାପରେ ନେକ୍ସଟ ଆମେ ମିଲମା, କାଣା କରୁଛୁ ସେଟା ଦେଖାମା, ନି କହେନା ଆଗନୁ। ତ ଆମେ ଚଲ ଫଟାଫଟ ଆମେ ଖାଇନେମା। ଅଛେ ତାହେଲେ ବହୁତ ଗୁଡ଼େ ଭାତ ବି ଅଛେ, ମଟନ ବି ଅଛେ, ଖଟା ଫଟା ସବୁ ଅଛେ। ତ ଆମେ ଖାଇନେମା ଫଟାଫଟ, ତାପରେ ନେକ୍ସଟ। ତ ଚଲ ଆମେ ଫଟାଫଟ ଖାଇକରି ଭେଟମା, ଠିକ୍ ଅଛେ।